କବିତାଟେ କହେମା, ଯେନ୍ଟା କି କିଏ ଦେଖେ ଜିଭର ଗୁଲଗୁଲା। ସେ କବିତାକେ ନେଇକରି ଆମର ଜୀବନୀର ମହିମାଟା କାଣା, ଲୀଲାଟା କାଣା, ଇହାଦେ ଯେନ୍ତା କହେଲେ କବି ଆଜ୍ଞା ମାନେ ବଢ଼େ କଥା ଗୁଟେ, ସତ୍ କଥା ଗୁଟେ କହେଲେ, ଗୁରୁର ମହିମା ଲେଖ। ଗୁରୁଦ୍ୱାରେ ବୁଝା ବଳ ମହିମା ଅଲେଖ, ତ୍ରାତାର ସର୍ବସ୍ୱ ମଙ୍ଗଳ ଗୁରୁ ବ୍ରହ୍ମ ମହିମା ଅଲେଖ, ତ୍ରାତାର ସର୍ବସ୍ୱ ମଙ୍ଗଳ ଗୁରୁ ବ୍ରହ୍ମ ମହିମା ଅଲେଖ। ତ ବଢ଼େ କଥା ଗୁଟେ କହେଲେ ଯେନ୍ଟା କି ମା ବଲବାର ପଦ ଗୁଟେ। ତ ସେ ପଦ ଦେଖ, ଯେନ୍ଥିନ୍ କି ମହି ମା, ମା ଅର୍ଥାତ୍ ସବୁନୁ ବଡ଼ ଜିନିଷ, ପ୍ରକୃତିରେ ବଡ଼ କଥା ଗୁଟେ ସେଟା। ଯେ ସେ ମହିମାଙ୍କର ଗାଥା ହଉଛେ ଆମର ଜୀବନ। ଇ ମହିମା ବଲେ ଯେତ୍କି ଖେଲା ଲୀଲା ଆମେ କରିଏଛୁ, ଇଟାକେ ମହିମା ବଲସନ୍। ଯେନ୍ଟା କି ପ୍ରଭୁଙ୍କର ମହିମା ଦେଖଲା, ସେ ଅମକା ଲୋକର ମହିମା ଦେଖଲା, ତୋର ମହିମା ମୁଇଁ ଜାନିଛେଁ ବୋ। ଇଟା ଯେନ୍ତା କହେସନ୍, ଆମେ ଗୁଟେ ଲୀଲାକେ ଗୁଟେ ମହିମା କହେସୁଁ, ଯେନ୍ଟା କି ଆମର ଜୀବନୀର ଲୀଲା, ମାର ଅଂଶ ମାଂସ, ଯେନ୍ଟା କି ଆମର ମାଂସ ଶରୀରକେ ନେଇକରି ଗୁଟେ ମହିମା ଏ। ତ ଇଟାକେ ନାଁ ଦିଆ ହେଇଛେ ଯେ ଆମର କୋଶଲି ଭାଷାଥି ଲେଖା ହେଇଛେ, ତାର ନାଁ କିଏ ଦେଖେ ଜିଭର ଗୁଲଗୁଲା। ଯଦି ବି କବିତା ଭଲ୍ ଲାଗ୍ବା, ସମସ୍ତେ ଗୁଟେ ତାଲିଟେ ପିଟବେ ଲାଷ୍ଟକେ। ଗୁରୁ ବ୍ରହ୍ମ ମହିମା ଅଲେଖ। ଆମେ କେନ ଥିଲା, କେନୁ ଏଇଛୁଁ, ଆର୍ କାଏଁଥର ଲାଗି ଏଇଛୁଁ, ଆର୍ କାଏଁ ହେଲା ଯେ ଏଇଛୁଁ, ଆର୍ ଏଇଛୁଁ ତ ଫିର୍ କାଏଁ ହେଲା ଯିମା, ନି ଗଲେ ବି ତ ହେତା। ଜଣେ ମନୁଷ ଯଦି ଅମର ରହିଗଲେ ସେ କାଣା କରି ପାରତା ଜଗତକେ? କିଛି କରି ନି ପାରତା। ତ ଯଦି କାଏଁ ହେଲା ଯେ ଆମେ ଯିମା, ସେନୁ ଆମର କବିତା ମୂଲ ଏ। କେନ ରଖିଥିଲ, କେନୁ ଆନିଛ, ମତେ ତ ଲାଗୁଛେ ଅକଲିଆ। କେନ ରଖିଥିଲ, କେନୁ ଆନିଛ, ମତେ ତ ଲାଗୁଛେ ଅକଲିଆ। ଚାପି ଯାଉଛେ କାଲ କରାମତି, ଶୁଖି ଯାଉଛେ ହିଆ। ଘେରି ଦଉଛେ ଚାରି ଯୁଗର ସବୁଠାନେ ଲୋଭ ଲାଲସ, ଚାରି ଗୋଡ଼ ହାତ ପଡ଼ିଛେ ବନ୍ଧା, ମୁଇଁ ହେନ୍ତା ସେ ବଲଦ। ଟିକେ ଜ୍ଞାନ କରବ କବିତାରେ କାଣା ଯେ। ଥପ୍ ଥପ୍ ଥିପି ଆଖିର୍ ପେନ୍, ମନଟା ଡହକ ବିକଲ, କେତେବେଲେ ହେଲେ ଦେଖା ଦେଲେ ଘାଇ ଜୀବନଟା ହେତା ସଫଲ। କେତେ କେତେ ଭଗତ ପାଇଲେ ପ୍ରଭୁ ତୋର ଦର୍ଶନ ଭାଲା, ମୋର କପାଲେ ନେଇନ କିଛି, ସବୁକେ ରଖିଛୁ ମେଲା। କାହାକେ କହିମି, କେନକେ ଯିମି, କିଏ ବୁଝବା ମୋର ଦୁଃଖ? ଅବଡ଼ ଜବଡ଼ ଖୁଟା ଖାବଡ଼ ଭାବୁଛେଁ ଇଟା ମୋର ସୁଖ। ଭାବିଦେଲେ ଏଇ ମନୁଷ ଜୀବନ ପେନ୍ ଫୁଟକାନୁ ହୀନ। ଆଖ ସାର୍ ହେଇ ଅଛେ ପ୍ରକୃତି, ଚିହ୍ନବୁ ବଏଲେ ଚିହ୍ନ। ସତ୍ କବାରେ ପଡୁଛେ ବାଧା, ପାପ କବାରେ ସହଯୋଗ, ହେଥିର୍ ଲାଗି ଜଲଦି ସରଲା ଇ କଲିଯୁଗିଆର ଭୋଗ। ତିରିତ ବାରତ ପୂଜା ପରବ ଦର୍ଶନ ଭଜନ ସେବା, ନି ଖେଇ ପିଇ ପାଲ ପଡିଛେ କେନ୍ ଠାନେ ବର ଦେବା। ହୃଦୟ ନେନ ଭକ୍ତି ଦୟା, ସୁଖା ଖଡ଼ ଖଡ଼ ପରଛା। ଛନ୍ଦ ନଟକୁର ଥିବାର ତକ୍ ଦିହେ ନି ମାଣେନ ତୋର ଦୁର୍ଜା। ଗୁଟେ ବୋଲି ଅଛେ ହୁରୁ ସିଂହାସନ, ଦେବତା ପୁଷିଛୁ ଅନେକଟା। କେତେବେଲେ କିଏ ପର୍ସନି ହେବା ଯେ ବେଲେ ଥୁନ ଥୁନ କହିଥା। ଯିଏ ଦେଇଛେ ଜନମ କରମ ଝଗମଲ ମଲ ଜାଙ୍ଗଲ, କେତେବେଲେ ହେଲେ ନିର୍ମଲ ମନେ ଡାକ୍ତୁ ହେତାର ମଙ୍ଗଲ। ଜାନି ଜାନି କେତେ ଅଜଣା ହଉଛୁ ଠିଆ ବିଜ୍ଞାନ ଯୁଗେ। ଗୁରୁ ନିରାକାର ଅରୂପ ମହିମା ଠିଆ ହେଲେ ନ ତୋର ଆଗେ। ପିଟି ହଉଛେ ଦୁହି କାନ ପଟି ସୁରପୁର ସୁରପୁର ନାକେ। ସୁଲସୁଲେଇ କରି ସୁଜି ମୁନାନୁ ବୁଦ୍ଧିଟା ଫୁଟୁଛେ ଆଗେ। ଦରକାର ନି ପୂଜା ପେଟ, ନି ଖେ ଡୋଲା ଡୋଲା। ସେବା ଶାସନ ଲାଗି ଗୋଡ଼ ହାତ ନ ଶୂନ ନିରାକାର ଭେଲା। ନି ଡାକ ଦି ଆସ ଆସ ବୋଲି, ନି କହେ ଭାଗ ଭାଗ। ନିର୍ମଲ ମନେ ମେଦାମେଦି ହେଇ 21 ପୁରକେ ଧାପ। ଚେତା ଚେତନ ଜ୍ଞାନ ବିବେକ ମୁନସେ ରହିଛେ ପୁରୀ, ବାକି ଜୀବ ଯତୁ ଭକୁଆ ହେଲେ ଇ ମୁନସର ବୋଲ କରି। ହେ ମହାପ୍ରଭୁ ଅଲେଖ ମହିମା, ଦୟା ଟିକେ ଆଦେ ହଉ, ଉଡ଼ା ବୁଡ଼ା ଚଲ ଅଚଲ ଖାନିକେ ସବୁବେଲେ ଦୟା ଥଉ। ଅଙ୍ଗ ଅଣାକାର ଆକାର ବିକାର ଅଲେଖର ନେଇ ଲେଖା, ନିର୍ମଲ ମନେ ଭକ୍ତି କଲେ ହୃଦୟ ପାଇବୁ ଦେଖା। ମା ମହିମା ନେଇନ ସୀମା, ଭାବ ପ୍ରେମ ଟିକେ ଅସଲ ଗୋ ମା। ଆଦି ମହିମା, ଅନାଦି ମହିମା, ପରମ ମହିମା, ବ୍ରହ୍ମ ମହିମା ତୋର ନା। ଶକ୍ତି ମହିମା, ଭକ୍ତି ମହିମା, ଜ୍ଞାନ ମହିମାର ଜ୍ୟୋତି, ଅନନ୍ତ ମହିମା, ଧର୍ମ ମହିମା, ଶ୍ରୀ ଗୁରୁ ମହିମାର ଶକ୍ତି। ଆଘେ ମହିମା, ପଛେ ମହିମା, ଶୂନ୍ୟ ମହିମାର ପର୍ସନି, ପାତାଲେ ମହିମା, ମଞ୍ଚେ ମହିମା, ଏଇ ଦଶୀ ଦିଗେ ଛିନିବିନି। ନିର୍ବେଦ ମହିମା, ଅଗମ ମହିମା, ଭେଦ ମହିମାର ଆହା, ଜାଗତି ମହିମା, ମୁକ୍ତି ଚଲତି ମହିମା ଅଲେଖ ମହିମାର ବାହା। ଉଡ଼ତି ମହିମା, ବୁଡ଼ତି ମହିମା, ଚଲତି ମହିମା, ଇ ଅଚଲ ମହିମା ରୂପେ ପର ମହିମା, ଧର ମହିମା, ଆର୍ ଇ କର ମହିମାଟା ଆପେ। ଅଉଛେ ମହିମା, ଯଉଛେ ମହିମା, ଭୁଗୁଛେ ମହିମା ଦଶା, ସ୍ୱର୍ଗେ ମହିମା, ନରକେ ମହିମା, ମହିମା ଖେଲୁଛେ ପଶା। ଦେଖୁଛେ ମହିମା, ଲେଖୁଛେ ମହିମା, ଆର୍ ବିଚାର କରୁଛେ ମହିମା, ସବୁ ହାନି ଲାଭ ବୁଝଲା ମହିମା, ଅଲଗା କାହାକେ କହେମା? ଲୟଟା ମହିମା, କହେସି ମହିମା, ଶୁନସି ମହିମାର ମତି, ଖାଏସି ମହିମା, ପିଇସି ମହିମା, ଶୁଇସି ମହିମାର ଶକ୍ତି। ମନଟା ମହିମା, ଧନଟା ମହିମା, ପନଟା ମହିମାର ବିଧି, ସବୁଠାନୁ ବଡ଼ ଅଲେଖ ମହିମା, ସଦା ସର୍ବଦା ସିଦ୍ଧି। ସଦା ସର୍ବଦା କହୁଛେ ମହିମା, ଆସ ଆସ ମୋର୍ ପୁଏ, କାନି ଦାବି କରି ରଖିଥିମି ମୁଇଁ, ତୁମକୁ ଭିଜାବା କିଏ? ସାତ ସମୁଦ୍ର 16 ପାହାଡ଼, 21 ପୁରା ମୋର୍ ଖେଲ୍। ବ୍ରହ୍ମା, ବିଷ୍ଣୁ, ଶିବ ଆସି ଇ ଗୁଟେ ମନ୍ଦିରେ ମିଲ୍। ବାହାରେ 12, ଭିତରେ 12, 24 ମହିମାର ଗତି, ପିଟି ହଉଥିସି ହୁରୁଦ ଭିତରୁ ବାହାରସି ଅଲେଖର ଜ୍ୟୋତି। ଭକ୍ତି ଅଲେଖ, ମୁକ୍ତି ଅଲେଖ, ଶାନ୍ତି ଅଲେଖ ଆସ। ଖେଦି ଦେଲେ ବିଲ ନିଲ୍ ଯାଇଥିମି, ତୁମର ଠାନେ ମୋର ବାସ। ଆନୁଛେ ଅଲେଖ, ନଉଛେ ଅଲେଖ, ଖେଲଉଛେ କାଞ୍ଚି କୁଡ଼ା। ମେନ୍ ମେନ୍ ଛା ବଜାରେ ବସିଛନ୍ ଛୁଆ ପିଲା ଜୁଆନ ବୁଢ଼ା। ବସିଛେ ବଜାର ହଜାର ହଜାର, ବେପାରୀର ଘିନା ବିଚା। କିଏ ଧରିଛେ ଦାଢ଼ି ଚଟ୍, କିଏ କାଟୁଛେ ମେଛା। କାହାକେ ଦେଇଛ ଦେଖନିଆ ଭକ୍ତି, କାହାକେ ଗମ୍ଭୀରା ସଜା। ଅଲେଖ ମହିମା ହାଟେ ବସିକରି ଦେଖୁଥୁସ ସବୁ ମଜା। ଇ ଜାଗା ଅବରା ମାର ପିଟ ଭିଡ଼ ଭାଡ଼ ଠେଲା ପେଲା। ଉହୁରିଲା ବଜାର ସରଲା, ସମିଆ ଯାହା ଯାର ଘର ସେ ସେ ପଲା। ହେନ୍ତା ଇ ମୁନୁ ଜନମ ହେଇଛୁଁ ଜାଗା ଆବରି, ପାପ ପୁଇନ ଧରମ କରମ ମୁନା ଥିନ୍ ନେମା ଭରି। ନେଇକରି ଘରେ ଉଲଦି ଦେମା ଯାହା ଯାହା ଆନିଥିମା, ଆର୍ ଯେନ୍ଟା ଆନିଥିମା ହେଟା ତ ଖାଏମା, ଅଲଗା କାହାକେ କହେମା? ସରଲୋ ସରଲୋ ସରଲା ସମିଆ ବିଜଲି ଯାଉଛେ ଧର ଧର, ଆର୍ ଭରକୋ ଭରକୋ ଖୁଏଇ ଦଉଛେ ଆର୍ ପୁହଞ୍ଚେଇ ଦଉଛେ ଘର ଘର। ଦିଅ ମହାପୁରୁ ଠେଲି ପେଲି କରି ମୁନୁଷର ମୁଡ଼େ ବୁଦ୍ଧି, ପାପ ହେଲେ ଧୁଇ ଦିଅ ଖଲ ଖଲେ କରି ସବେ ହେଇଯିବେ ସିଧି। ରଖ ଛପନା କୁଟି ମାଗେ ପିତବାସ, କାଲ ଆସିକରି ବରସିଲା, ଖଟା ସଟା କରି ନି ମାର ହରି ହୋ। କିଏ ଦେଖେ ଜୀବର ଗୁଲଗୁଲା, କିଏ ଦେଖେ ଜୀବର ଗୁଲଗୁଲା, କିଏ ଦେଖେ ଜୀବର ଗୁଲଗୁଲା। ଗୁରୁ ବ୍ରହ୍ମା ମହିମା ଅଲେଖ, ମହାବ୍ରହ୍ମା ମହିମା ଅଲେଖ, ଶୂନ୍ୟ ବ୍ରହ୍ମା ମହିମା ଅଲେଖ। ତ ଭୀମ ଭୋଇଙ୍କର କବିତା ଗୁଟେ ଶୁନମା, ଭୀମ ପଡ଼ିଛେ ଖାଲେ। ରେଢ଼ାଖୋଲ କାଙ୍କଡ଼ପଡ଼ା ଥିନ୍ ତାକର ଜନମ ଏ, ସନ୍ଥ କବି ଭୀମ ଭୋଇ, ଯେନ୍ଟା କି ଧନେଶ୍ୱର ଆର୍ ଗୁରୁବାରୀଙ୍କର ସନ୍ତାନ, ଆରୁ ମହିମା ସ୍ୱାମୀଙ୍କର ଶିଷ୍ୟ, ଯେନ୍ଟା କି ଜଗନ୍ନାଥ ମହାପ୍ରଭୁ ଆମର ଗୋବିନ୍ଦ ବାବା ହେଇକରି ପହେଲା ଆମର ମହିମା ଧର୍ମ ନେଇଥିଲେ, ପହେଲା ମହିମା ଧର୍ମ ଆମର ଜଗନ୍ନାଥ ମହାପ୍ରଭୁ ନେଇଥିଲେ। ହେଲେ ଆମେ ବାବା ମାନେ ଘୃଣା କରସୁଁ ଜଗନ୍ନାଥ ମହାପ୍ରଭୁକେ, କେଡ଼େ ବେଡ଼ା। ଯେନ୍ଟା କି ଆମର ଗୁରୁ ନେଇଛନ୍ ପହେଲା ଧର୍ମ, ରାମକେ କୃଷ୍ଣକେ ଆମେ ଘୃଣା କରୁଛୁଁ, ଭକୁଆଟା ଆମେ। ହେଁ? ତ ଇମାନେ ପହେଲା ଧର୍ମ ନେଇଥିଲେ, ଇମାନଙ୍କର ନୁ ଆମର ଧର୍ମ ହିଏ, ମହିମା ଧର୍ମ। ତ ଯେତେବେଲକେ ମହିମା ସ୍ୱାମୀ ନିତ୍ୟ ରାଧିକାକେ ଜନମ ଦେଇଥିଲେ କାଙ୍କଡ଼ପଡ଼ା ଥିନ୍, ସେମାନେ ଜନମ ନି ହେବାର ଆଗରୁ ପଞ୍ଚସଖା ଯେନ୍ଟା କହିଥିଲେ, ସେ ପଦେ କହେମା। ଭୀମ ଭୋଇ ପଛେ ଜନମ ହେଇଛନ୍, ତାର ଆଗରୁ ପଞ୍ଚସଖା ହରିଦାସ କହିଥିଲେ। କାଙ୍କଡ଼ପଡ଼ା ଗ୍ରାମ ଡିହି ନିତ୍ୟ ରାଧିକା ଥିବେ ତହିଁ। ପୁଲିଙ୍ଗେ ହୋଇଥିବେ ଜାତ, ଜନ୍ମରୁ ନେତ୍ର ତା ମୁଦିତ। ଅନ୍ତେ ଶେଷରୁ ଥିବ ନାମ, ବାଛୁରୀ ଗୁହାଲିଆ କର୍ମ। ନିଶି ଶେଷରେ ଶୂନ୍ୟ ହରି, ଡାକିବେ ତାର ନାମ ଧରି। କନ୍ଧ ପଟଲେ ଥିବ ରହି, ତା ନାମ ହେବ ଭୀମ ଭୋଇ। ତା ନାମ ହେବ ଭୀମ ଭୋଇ। କନ୍ଧ ପଟଲେ ଥିବ ରହି। ଯେ ଇଟା ହରିଦାସ ଲେଖି ଦେଇଥିଲେ ଯେ ଏନ୍ତା ଏନ୍ତା ଲୋକଟେ ଜନମ ହେବେ ବୋଲିକିରା। ସତେ ହେଲା ବି, ସତେ ଜନମ ହେଲେ, ସତେ ସେ ଭୀମ ଭୋଇ ହେଲେ। ଆର୍ ଯଦି ବି ସତ୍ ନି ସେ, ହେତ୍କି ବେଲେ ତୁମେ ନି ଦେଖି ଭୀମ ଭୋଇକେ କି ମୁଇଁ ନି ଦେଖି। ହେଲେ ତାକର ଲେଖା ତ ଇହା ଦେଖୁଛୁ। କେନ୍ ମହାତ୍ମାଟେ ଆଲା ଆର୍ ସେ ଭୀମ ଭୋଇ ନାଁ ତେନ୍ ଭର୍ତ୍ତି କଲା ଆର୍ ପଲେଇ ଗଲା। ଯେ ହେଇଥିଲେ ବି ସେ ଭୀମ ଭୋଇ ତ ହେଇଥିବା, ଲେଖିଥିବା। ତ ସେ ଲୋକଟା ସତ୍ ଇତିହାସ ଲେଖିକରି ଗଲେ। ଯେତେବେଲକେ ଆସିକରି କାଙ୍କଡ଼ ପୁରାଣ ଜନମ ହେଲେ, କଣାର ଲୋକ ଗାଏ ଚରଉଥିଲେ ରେ ବୁଆ, କିଏ ସତ୍ କରବ ତୁମେ? କଣାର ଲୋକ ଗୁଟେ ଗାଏ ଚରାସି ବେଲେ ତୁମେ କିଏ ଗାଏ ଢିଲବ କାଁ? କିଏ କାଁ ବୋଲିକରି ଗାଏ ଢିଲବ? ଏ ଦେଖି ନି ପାରବାର ସଂସାରକେ, ଗାଏ କେ ଢିଲବା? ନାଇଁ, ଗାଏ ଢିଲୁଥିଲେ ଆର୍ ଚରଉଥିଲେ ବି ସତ୍ ହେ। ତାକର କଥା ମାନେ ସବୁ ଅଛି ବେ। ଯେନ୍ଟା କି ରୂପ ରେଖ ନାହିଁ ହେ ଶୂନ୍ୟ ଦେହି, ନିନ ବୋଲଛନ୍, ଫେର ବୋଲଛନ୍, ଅଛି ଉଦୟ ହୋଇ। ବରଷୁଛି ଜଳ, ହେଲେ ନଥାଏ ପବନ। ଫେର ବୋଲଛନ୍, 49 ବାୟୁ ବହେ ଘନ ଘନ। ହେଲେ ଇ ଶରୀର ଗୁଟା ଗୁଟା ସେଟା ଦିଶୁଛେ। ଦେଖେଇ ବି ଦେମା ଯଦି ବି ଟାଇମ୍ ଦବ ବେଲେ, କହବାର କିଛି ଦବ ବେଲେ। ବରଷୁଛି ଜଳ ନଥାଏ ପବନ, 49 ବାୟୁ ବହେ ଘନ ଘନ। ବଢୁଅଛି ଜଳ ହେଲେ ନାହିଁ ନଦୀ କୂଳ। ଉଲକା ପାତ ଧାରା ବହି ହେ ଶୂନ୍ୟ ଦେହି ଅଛ ଉଦୟ ହୋଇ। ସଦା। ତ ଇ ହିସାବେ ଯେତେବେଲେକେ ଭୀମ ଭୋଇ ଜନମ ନେଇଛନ୍ ଗେଢା କୁଲେ, ଗାଏ ଚରଉଛନ୍, ଧନୁ ଗାଇ ଆସିକରି ଜନମ ନେଇଛନ୍, ଆର୍ ବଉଲା ବୋଲିକରି ତାକର୍ ନାଁ ଦେଇଛନ୍, ଆର୍ ତାକର୍ ସାଙ୍ଗେ ଅଛନ୍। ଯେ ଯାହାର ଘରକେ ଯିମା ଚାଲ ବୋଲବା, ସେ ତାକର୍ ଶରୀର ନିକାଶ ଛୋଟେ ହେବେ, ତାକର୍ ଲାଇନ୍‌କେ ଧରବେ, ସେ ସେମାନଙ୍କର ଘରକେ ନେଇଦେବେ। ଯଦିର୍ ବି ସେ ଗୁସିଆ ଘରେ ନାଇନ, ସେ ଧନୁ ଗାଇ କେନ୍ତା କରି ଜାନନ୍ ଯେ ସେ ତାକର୍ ସୁଗନ୍ଧ ଆର୍ ଦୁର୍ଗନ୍ଧ ଥିନ୍, ଯେ ସେ ଗୁସିଆ ନାଇନ ଘରେ ବୋଲିକରି ମୁଡ଼ିକେ ହଲେଇ ଦିଅନ୍ ଏନ୍ତା କରି, ହେନ ଥାଇକରି। ଜାନିପନ୍ ଭୀମ ଭୋଇ ସତ୍ କଥା ସେ ଘରେ ନି ଥିବା ବୋଲିକରି। ସେ ଥିଲେ ଘରେ ସେ ଜାନିପନ୍। କେନ୍ତା ସେ ଧନୁ ଗାଇ, ଯେନ୍ଟା କି ବିଷ୍ଣୁ ସଦୃଶ ବୁଦ୍ଧି ଅଛେ ବୋଲିକରି ଶାସ୍ତ୍ର ଥି ଲେଖା ଅଛେ। ସେ ଧନୁ ଗାଇ ଜନମ ହେଇଥିଲେ ବଉଲା ବୋଲି। ଆର୍ ତାକର୍ ଲାଇନ୍‌କେ ଧରିକରି ସେମାନେ ଗାଏ ଚରେଇ ପାରୁଥିଲେ। ଆମେ ଗୁଟେ ଅନୁମାନ କରୁଛେ, ଯଦି ଧାନ ଅଛେ, ତେଣୁ ଗାଏ ତମର ଚାପି ହଉଛନ୍, ସେ ବଉଲା ଆସିଲା ଯେ ଛୋଟେ ହେଲେ ତାକର୍ ଦିହେଁ, ସେ ଲାଇନ୍‌କେ ଧରିକରି ଯଦି ବାଡ଼ି ହଲାଲେ, ବାକି ଗାଏ ତମର ଜାନବେ କାଇଁ କଣା ଲୋକ ନି ଦେଖି ପାରବାର ବୋଲିକରି। ବାଡ଼ି କିନାଲା ମାନେ ତ ପିଟବା। ସେ ଯେନ୍ତା ଘୁଚି ଆସବେ। ଏନ୍ତା ହିସାବେ ସେ ବଉଲାଙ୍କର ସହଯୋଗ ଥି ସେ ଗାଏ ଚରଉଥିଲେ। ଆର୍ ଇ ଜିନିଷକେ ଗାଁ ଲୋକ ଦେଖି ଯାଉଥିଲେ, ସଦା କି ମିଜା ବୋଲି, ଆର୍ ଲୁକି କରି ଦେଖୁଥିଲେ। ଯେନ୍ଟା କି କହେସନ୍, ବୁଲୁଥାଇ ବନେ ନିତି ପ୍ରତିଦିନେ, ବତ୍ସାକୁ ସଙ୍ଗତେ ଘେନି। କ୍ଷୁଧା ତୃଷା କଳେ ଜୀବନ ବିକଳେ, ପିଉଥାଏ ଝର ପାଣି। ବୁଲୁଥାଇ ବନେ ନିତି ପ୍ରତିଦିନେ, ବତ୍ସାକୁ ସଙ୍ଗତେ ଘେନି। କ୍ଷୁଧା ତୃଷା କଳେ ଜୀବନ ବିକଳେ, ପିଉଥାଏ ଝର ପାଣି ହୋ, ପିଉଥାଏ ଝର ପାଣି। ଯେ ମନେ ଭାବ, ପ୍ରଭୁ, ଇଟା ହିଁ ମୋର୍ ଖାନା ହେ ବୋଲିକରି, ଆର୍ ସେ ପାଏନ୍‌କେ, ଝରଣାର ପାଏନ୍‌କେ ପିଇକରି ସେମାନେ ପେଟ୍‌କେ ପୁରେଇ ଦଉଥିଲେ। ବେଲ୍ ନି ହେବାର୍ ତେଲେ ମୁଇଁ ଗଲେ ମତେ କାଁ ବୋଲିକରି ଭାତ୍ ଦେବେ? କାହାର ଘରେ ବଡ଼ କୁଟୁମ୍ ଥିବେ, ଖେଇ ନି ଥିବେ, ଯଦି ବି ନି ଖେଇଥିଲେ ମତେ କେନ୍ତା କରି ଭାତ୍ ଦେବେ, ବକ୍ସା ଭାତ୍ ବୋଲିକରି ଏନ୍ତା ଭାବିକରି ସେମାନେ ଗାଁକେ ଆସବାର୍ ଲାଗି ବି ଡରୁଥିଲେ। ତ ଯେତେବେଲକେ ଅଜ୍ଞାତ ବର୍ଷା ହେଇଯାଇଛେ, ଚାରିଦିଗ ମେଘ ଘଟି କରି, ଯେ ଅନୁମାନ କରବ, ଗାଏ ଦାମ ଯଦି ବି ଲାଇନ୍‌କେ ଉପର କରିନେବେ ଆର୍ ମୁଡ଼କେ ତଲ୍ କରିଲେ ଆର୍ ନରଦିଲେ ଗାଁକେ, ଯେ ବର୍ଷା ନି ଛାଡ଼େ, ଧୁକା କରିଲେ ସିଓର ହେବା। ଯେତେବେଲେ ଗାଏ ଦାମର ପଲେଇ ଯାଇଛନ୍, ସେମାନଙ୍କର ସାଙ୍ଗେ କଲା ମେଘକେ ଦେଖିକି ଯେନ୍ତା ମଜୁର ନାଚସି, ସେ ବଉଲା ବି ପାଞ୍ଚଟା ଗାଏ ଦାମର ସାଙ୍ଗେ ସାଙ୍ଗ ହେଇକରି, ସେ ଉସତ ହେଇକରି ଘର ଆଡ଼କେ ପଲେଇ ଆସଲା। ସେ ଭୀମ ଭୋଇକେ ଆଗେ ସୋର୍ ନି କଲେ। ତ ଯେତେବେଲେ ସୋର୍ ନି କରି ପଲେଇ ଆସଲେ, ଭୀମ ଭୋଇ ଢଳେ ହେଇଗଲେ। ଆସଲେ ବେଲକେ ସେ ବାଟକେ ଯେତେବେଲେ ଅନସରି କରି ଆସଲେ ବେଲେ ଡେହିଁ ମାନେ ପଡ଼ି ଯାଇଛେ, ସେ ବାଟଟା ଆର୍ ଆସି ନି ହେବା। ତ ଅଲଗା ଆଡ଼କେ ପଲେଇ ଯାଏସନ୍ ଯେତେବେଲେ ସେନ ଗାଁ ମୁଡ଼ସେ ଚୁଆଁଟେ କୁଡ଼ି ନେଇ କରି, 60 ହାତ କୁଡ଼ି ନେଇ ଦେଇସନ୍, ସବୁ ରୁଗଡ଼ି ବାହାରସି ବେଲକେ, ପାଏନ୍ ନି ବାହାରେ, ସେ ଚୁଆଁକେ ହେନ୍ତା ଛାଡ଼ି ନେଇ ଦେଇସନ୍। ସେନ ଲଟା ଲୁଟି ତରେ ତରେ ପାହାଲି ଯାଇଛେ, ଆର୍ ସେ ଚୁଆଁଟା ଅଛେ ହେନ୍ତା। ଯେତେବେଲକେ କର୍ମର ତାକର ଦୁର୍ବଳ ଅଛେ, ଆସନ୍, ସେ ଜିନିଷ ତ ହବଡ଼ି ହଉଛେ, ସମିଆ ସେ ଗାଡ଼େ ପଡ଼ବାର ଟାଇମଟା ପଲେଇ ଆଲାନ ମାନେ ଯେତେ ଦୂରେ ଥିଲେ ବି ସେ ଗାଡ଼େ ନେଇକି ସେମାନେ ପହଞ୍ଚିବେ। ତ ଆସନ୍ ଯେତେବେଲେ ସେ ଗାଡ଼େ ଖୋଲି ଯାଏସନ୍, ମହିମା ଅଲେଖ ବୋଲିକରି ଡାକସନ୍, ହେ ଗୁଟେ ଡାକ, ଆର୍ ଡାକି ବି ନି ପାରନ୍, ଫାଲେ ଅଙ୍ଗ ବିଲି ଯାଏସି, ମୁଡ଼ି ବି ବିଲି ଯାଏସି, ଆରୁ ପଡ଼ିଥିସନ୍। ଯେତେବେଲେ ଗାଁର ଲୋକ ଆଏସନ୍, ଉଠାସନ୍, କହେସନ୍ ଯେ, ତୁମେ ଯଦି ପାରୁଛ, ବେଲେ ମତେ ହେନୁ ସମସ୍ତେ ମାଏଟ୍ ମୁଠେ ମୁଠେ ଦେଇଦିଅ। କାଁ କରି ବଏଲେ, ମୋର୍ ଆଏଁଖ୍ ନି ଥିନ୍ ଯେ ମୁଇଁ ଏତେ ତକଲିଫ ପାଉଥିଲି, ଦେଖି ନି ପାରୁଥିଁ। ଏତ୍କି ଗାଁ ମା ସମସ୍ତଙ୍କୁ ମୁଇଁ ଓଜନ ଦେଇ ଦଉଥିଲି, କାହାକେ ପାଏନ୍ ଟିକେ ଛିନେ ବୋଲୁଥିଲି, କାହାକେ କେ ଅନେକ କବାଟେ କରେ ବୋଲୁଥିଲେ। ତ ମୋର୍ ଇହାଦେ ଗୁଟେ ଅଙ୍ଗ ବିଲି ଗଲାନ ଥାଲେ ଅଙ୍ଗ, ତ ଚଲମି କେନ୍ତା କରି? କେତେ ଲୋକକେ ଆର୍ ସାଧମି, କେତେ ମା ମାନକୁ ଆର୍ ସାଧମି, ଆର୍ ନି ସାଧେନ ମୋର୍ ସୁରଭି ମା ମାନକୁ। ତ ମତେ ମାଏଟ୍ ମୁଠେ ମୁଠେ ଉପରୁ ଦେଇ ଦିଅ, ଯେ ମୁଇଁ ଭାବି ଯିମି ବୋଲତ। ଆର୍ ଯଦି ବି ଉଠାବାର କେ ତୁମେ ଚେଷ୍ଟା କରୁଛ, ତ ଭଗବାନ କେ ଡାକ ମୋର୍ ସାଙ୍ଗେ। ଯଦି ବି ସେ ପକେଇଛି, ସେ ଯଦି ବି ମତେ ଘିଚବା ବେଲେ, ମୋର୍ କିଛି ନା କିଛି ଉଦ୍ଧାର ଅଛି। ଆର୍ ସେ ନି ଘିଚଲେ, ମୋର୍ କିଛି ଉଦ୍ଧାର ନାଇଁ। ତ ଗୁରୁ ବ୍ରହ୍ମା ମହିମା ଅଲେଖ। ଭୀମ ଭୋଇକେ ମହାପ୍ରଭୁ ଆସିକରି କେନ୍ ପାତ୍ ଥିନ୍ ଘିଚିଛନ୍, କେନ୍ତା କରି ଘିଚିଛନ୍, ଯେ ସେ ଜିନିଷଟା ଟିକେ ଶୁନମା। ଗୁରୁ ବ୍ରହ୍ମା ମହିମା ଅଲେଖ।